ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁମାନେ, ଆପଣମାନେ ଜାନିଛନ୍ କି ପୁରୁଣା ଝାଡ଼ୁକେ କେନ୍ତା କରି ଘରୁ ବାହାରକେ ବାହାର କରବାର କଥା? କାଣା ଆପଣମାନେ ଜାନିଛନ୍, ପୁରୁଣା ଝାଡ଼ୁକେ ଘରୁ ବାହାର କରବାର ଆଗରୁ ନୂଆ ଝାଡ଼ୁ କେତେ ଦିନ ଆଗରୁ ଆନବାର କଥା? ଇ ସବୁ ଜାନବାର ଲାଗି ଆଉ ଏନ୍ତା ବହୁତଟେ ଜିନିଷ୍ ବାବଦରେ ଜାନବାର ଲାଗି ଆପଣମାନେ ମୋର୍ ଚ୍ୟାନେଲ୍ ଭଲ୍ କଥାକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦଉନ୍। ଆପଣମାନଙ୍କର ସବସ୍କ୍ରାଇବ୍‌ରୁ ହିଁ ଆମକୁ ଆଉ ନୂଆ ନୂଆ ଭିଡ଼ିଓ ବନାବାର୍ ଲାଗି ବଲ୍ ମିଲସି, ତାକତ୍ ମିଲସି, ଇଚ୍ଛା ଲାଗ୍ସି। ଦର୍ଶକ ବନ୍ଧୁମାନେ, ସବୁନୁ ପହେଲା ମୁଇଁ କହୁଛେଁ ଯେ ତୁମକୁ ଯଦି ତୁମର ପୁରୁଣା ଝାଡ଼ୁ ବା ବାଣ୍ଢିକେ ବଦଲାବାର ଅଛେ ବଏଲେ, ପୁରୁଣା ଝାଡ଼ୁକେ ବଦଲାବାର 7 ଦିନ ଆଗରୁ, ପୁରୁଣା ଝାଡ଼ୁକେ ବଦଲାବାର ମାନେ ହଟାବାର, ଘରୁ ହଟାବାର 7 ଦିନ ଆଗରୁ ନୂଆ ଝାଡ଼ୁ ଘିନି ଆନିକରି ତାହାକେ ସଜେଇ ରଖ। ମୋର୍ ଦର୍ଶକ ବନ୍ଧୁମାନେ, ଆମର୍ ହିନ୍ଦୁ ଧର୍ମରେ ଝାଡ଼ୁକେ ମା ଲକ୍ଷ୍ମୀଙ୍କର ପ୍ରତୀକ ବୋଲି ଧରାଯାଏସି। ବଏଲେ ତୁମେ ଯେତେଲେ ନୂଆ ଝାଡ଼ୁକେ ବ୍ୟବହାର କରବ, ସେତେବେଲେ ପୁରୁଣା ଝାଡ଼ୁର୍ କେତେଟା ଖାଡ଼ି ଆନିକରି ନୂଆ ଝାଡ଼ୁରେ କୁଚିଦେବ ଆଉ ଫେର୍ ବଣ୍ଢାବାର ଆରମ୍ଭ କରବ। ବଣ୍ଢାବାର ବେଲେ ସେ ପୁରୁଣା ଝାଡ଼ୁର୍ ଶିଖ୍ କି ଖାଡ଼ି ପଡ଼ିଗଲେ ବି ଚଲସି, କିନ୍ତୁ ଯେତେବେଲେ ନୂଆ ଝାଡ଼ୁକେ ବ୍ୟବହାର କରବ, ପୁରୁଣା ଝାଡ଼ୁର କେତେଟା ଶିଖ୍ ଖାଡ଼ି ଆନିକରି ନୂଆ ଝାଡ଼ୁରେ ଜରୁର କୁଚବ। ଘରକେ ଯେତେବେଲେ ବି ନୂଆ ଝାଡ଼ୁ କି ବାଣ୍ଢି ଘିନିକି ଆନବ, ମୋର୍ ଦର୍ଶକ ବନ୍ଧୁମାନେ, ଶନିବାର ଦିନ ଆନବ। ଶନିବାର ଦିନ ଝାଡ଼ୁ ଘିନବାରଟା ଶୁଭ୍ ଆଏ। ପୁରୁଣା ଝାଡ଼ୁକେ ଯେବେ ବି ବାହାର କରବ, ଇଆଡ଼େ ସିଆଡ଼େ କି ଜଗଡ଼ା ଗଦାରେ କେଭେ ବି ନାଇଁ ଫିକବ। ତାହାକେ ପାଣିରେ ଉହୁଲେଇ ଦେବ, ନାଇଁ ହେଲେ କେନ୍ ସଫା ଜାଗାରେ ରଖିଦେବ, ନାଇଁ ହେଲେ ଖାଲ୍ କୁଡ଼ି କରି ତାହାକେ ତୁପିଦେବ। ଘରେ ଦୁଇଟା ଝାଡ଼ୁକେ ଏକା ସାଙ୍ଗେ ଗୁଟେ ଜାଗାରେ କେଭେ ବି ନାଇଁ ରଖବ। ଝାଡ଼ୁ ଯେନ୍ ରଖବ, ସେଟାକେ ଉଲ୍ଟେଇ କରି ବି କେଭେ ନାଇଁ ରଖବ। କାହିଁ କି ଆମେ ନିଜେ ଭାବୁ ତ, ଝାଡ଼ୁକେ ଆମେ ମହାଲକ୍ଷ୍ମୀର ସ୍ୱରୂପ ବୋଲି ମାନୁଛାଁ, ଆଉ ତାହାକେ ଉଲ୍ଟେଇ କରି ରଖମା ବଲେ ସେଟା ଠିକ୍ ହେବା କେଁ? ହେଥିର୍ ଲାଗି ଝାଡ଼ୁ ଯେତେବେଲେ ରଖବ, ତାହାକେ ଉଲ୍ଟେଇ କରି ନାଇଁ ରଖବ। ଆଉ ମୋର୍ ଦର୍ଶକ ବନ୍ଧୁମାନେ, ତୁମର୍ ଘରର୍ କେନ୍ ସଦସ୍ୟ ଘରୁ ବାହାରକେ ଗଲା ପରେ ସାଙ୍ଗେ ସାଙ୍ଗେ ଝାଡ଼ୁ ନାଇଁ ମାରବ। ଇଟା ବି ଆମର୍ ଶୁଭ୍ ନାଇଁ ବୋଲି ଧରାଯାଏସି। କିଛି ସମୟ ଗଲା ପରେ, ଅଧା ଘଣ୍ଟା ଘଣ୍ଟେ ଗଲା ପରେ ତୁମେ ଝାଡ଼ୁ ମାରି ପାରବ। ମୋର୍ ମା ବହେନ୍ ମାନେ ଘରେ ଝାଡ଼ୁ ମାରି ସାରିଲା ପରେ ଝାଡ଼ୁକେ ଏନ୍ତା ଜାଗାରେ ରଖବ, ଯେନେ କାହାରିର୍ ଗୁଡ଼୍ ନାଇଁ ବାଜବାର କଥା କି ତାର୍ ଉପରୁ ଡେଗି କରି କିହେ ନାଇଁ ଯିବାର କଥା। ଝାଡ଼ୁଟା ସମସ୍ତଙ୍କ ନଜରରୁ ନୁକେଇ କରି ରଖବ। ତୁମେ ଏନ୍ତା ଜାଗାରେ ଝାଡ଼ୁ ରଖବ କି ତୁମ ଘରକେ ବାହାରର ଲୋକ୍ କିଏ ଆଇଲେ ବି କି ତୁମ ଘରର ସଦସ୍ୟମାନଙ୍କୁ ବି କାହାକେ ବାର ବାର ନାଇଁ ଦିଶବାର କଥା। ତାହାକେ କେନ୍ କନ୍ତରାରେ ନୁକେଇ କରି ରଖିଦବ। ମୋର୍ ଦର୍ଶକ ବନ୍ଧୁମାନେ, ମୋର୍ ଯେତେ ଜ୍ଞାନ ଝାଡ଼ୁ ଉପରେ ଥିଲା, ସେଟା ଇ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣମାନଙ୍କ ଆଗେ ରଖଲି। ଦର୍ଶକ ବନ୍ଧୁମାନେ, ଦୁନିଆରେ ନିୟମ ତ ବହୁତଟେ ଅଛେ, ଆମେ ଯେତ୍କି ମାନି ପାରମା ସେତ୍କି ଭଲ୍ ଆଏ। ଦର୍ଶକ ବନ୍ଧୁମାନେ, ତୁମେ ସଭେ ଜାନିଛ, ମାନଲେ ତ ଦେବତା ଆଉ ନାଇଁ ମାନଲେ ତ ପଥର ଆଏ। ମୋର୍ ଇ ଭିଡ଼ିଓଟା ପସନ୍ଦ ଲାଗଲେ ମୋର୍ ଚ୍ୟାନେଲ୍‌କେ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ ଜରୁର କରିଦେବ ମୋର୍ ଦର୍ଶକ ବନ୍ଧୁମାନେ। ମା ଦୁର୍ଗା ଆପଣମାନଙ୍କ ସମସ୍ତଙ୍କର ମଙ୍ଗଳ କରୁନ୍, ଇ ଶୁଭକାମନାର ସହିତ ଜୟ ମା ଦୁର୍ଗା।